ଦେଖ ମୁଇଁ କେନ୍ତା ଉଡୁଛେଁ। ଛି। ଛି, ମୁଇଁ ବି କେନ୍ତା ମାରୁଛେଁ ରେ। ଛି, ମୋରଟା ବି ନି ବାଜି। ଶୁନ୍ ନୁ। କେଁ ହେଲା? ଝାଡ଼ା ଟିକେ ଶୁନ୍ ଦେ। କେଁ ସେ ଖେଲୁନି ଗା? ଇ ବରଫ ଦିଅ ମାଛ ଖିଥିବା ନେ। ଇ ପେଟେ ହଗି ହେବା ନା, ଚାଲ। ରାଜେଶ, ଚାଲ, ଚାଲ। ହାଇ ଦେ ଗୁଟେ ଆମେ ଦେଖିଲି ରେ। ଚାଲ ଚୋରୁ। ଚାଲ, ଚାଲ, ଚୋରୁ ରେ, ଚାଲ। ଚାଲ, ହାଇ ଦେ ଗୁଟେ। ଚାଲ, ଚୋରୁ। ପାତଲାଟା ରେ, ହାଇ ଦେ ରେ, ହୁଏ ରେ। ହାଇ ଦେ ରେ, ହାଇ ଦେ, ଦେଖ, ଦେଖ, ହାଇ ଦେ, ଦେଖ। ତୁଇ ଥା, ଆମେ ଦୁଇ ଲୋକ୍ ଯାଉଛେଁ। ଚାଲ। ଉତର ରେ ଶଲେ ମହେନ୍ଦ୍ର ଆସଲା ରେ, ଭାଗ ରେ, ଭାଗ ରେ, ଭାଗ ରେ, ଉତର, ଉତର, ଭାଗ। ପିଲାମାନେ, ଚୋର ପିଲାମାନେ, ଆମ୍ ବଲେ କୁଇ ଦେଇଯିବି କେ, ଉତର। ହେ ଚୋର ପିଲାମାନେ, ଆମ୍ ବଲେ କୁଇ ଦେଇଯିବି କେ, ଆମକୁ ଯେ।